ହଁ ସାଙ୍ଗମାନେ, ନମସ୍କାର। ନ୍ୟୁ ପାଣିଗ୍ରାହୀ ଢାବାକେ ଆସନ୍, ମୋଟେର୍ ଛକ୍, ଯେନ୍ଟା କି ପୁରା ସ୍ପେଶାଲ ଖାଇବେ। ସାଦା ଭାତ ଖାଇବେ 70, ଆର୍ ବିରିୟାନୀ ଖାଇବେ 130। ତ ଯେନ୍ତା ଖାନାକେ ସେନ୍ତା ରେଟ୍ ବି ଅଛେ। ଆମେ ତ ଏତେ ଚାଟ୍ ଫାଟ୍ ନାଇଁ ପଚରେ, ତ ଆମେ ଯେନ୍ଟା ଖାଇବାର୍ କଥା ସେଟା ପଚରେଲୁ। ତ ଏଇଟା ଆମେ ବାବୁ ବସିଛୁଁ, ଆମେ ଯାଇଥିଲୁ ଲଡୁଗାଁ ଉଛଲା, ତ ମୋଟେର୍ ଛକ୍ରେ ପଡ଼ୁସି ଏଇଟା। ତ ଆପଣମାନେ ଯଦି ଯିବେ ତ ନିଶ୍ଚୟ ନ୍ୟୁ ପାଣିଗ୍ରାହୀ ଢାବାକେ ଖାଇ ଆସବେ। ତ ଦେଖୁଛନ୍, ଆମେ ବି ଖାଇ ଯାଇଛୁଁ, ଭଲ୍ ବନେଇସନ୍। ଗୋଟେ ଥର ଖାଇଥିଲୁ ନା ବୋଲି ସେକେଣ୍ଡ ଟାଇମ୍ ବି ଆମେ ଖାଇ ଯାଇଛୁଁ। ତ ଦେଖୁଛନ୍, ପୁରା ସେଆଡ଼େ ବନେଇବା ସୁବିଧା ବି ମସ୍ତ ପୁରା ଜାଗା। ଆମର୍ ବାବୁ ଇଟା ବାବୁର୍ ଲାଗି ଅଣ୍ଡା କରି ବନା ହେଇଛେ। ସେଟା ହେଲା ମୋରଟା ହେଲା ସାଦା ଭାତ। ଏଇଟା ଆମର୍ ଭଞ୍ଜାର ଲାଗି ହେଲା ବିରିୟାନୀ, ଯେନ୍ଟା ଅଣ୍ଡା ଉଣ୍ଡି ଗୁଟେ ହେଦେ ଦେଖେଇ ଦଉଛନ୍, ଦେଖୁଛ କି ନି, ଚାମଚ ଫାମଚରେ। ତ ଆମର୍ ବାବୁ ବି ଟିକେ ହସୁଛେ ହେଦେ। ତ ନିଶ୍ଚୟ ଲାଇକ୍ କରବେ, ଫଲୋ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭାଇରାଲ୍ କରବେ, ଆପଣମାନେ ବି ଖାଇବେ।